ଜୁହାର, ଜୟ ମା ସମଲେଇ। ଆଜି ଅଛେ ଆମର୍ ବାବୁର ବାର୍ଥଡେ। ଆମେ ଯାଉଛୁଁ ବସଶଙ୍କରର ଶିବ ମନ୍ଦିରକେ। ଏବେ ଆମେ ଆମର୍ ଗାଡ଼ିରେ ପହଞ୍ଚିନୁ ଇଟା ବସଶଙ୍କରର ଶିବ ମନ୍ଦିରକେ। ଇଟା ହଉଛେ ବସଶଙ୍କରର ଶିବ ମନ୍ଦିର। ଆଉ ଇନ ଫୁଲ୍ ଫୁଲା ଦୁରା ତୁଲୁଛନ୍ ଇଟା ଅର୍ପିତା। ବାବୁ ବି ସାଙ୍ଗେ ଛିଡ଼େଇ ଲାଗୁଛେ। ଆଉ ଏବେ ଯେନ୍ ମୂର୍ତ୍ତି ମାନେ ଇଟା ଦେଖୁଛନ୍, ଇନେ ପୂଜା କରାହେସି। ଇଟା ଦେବୀ ମୂର୍ତ୍ତି ମାନେ ଇନେ ଅଛେ। ଆଉ ଇନେ ସବୁ ପୂଜା କରାହେସି। ଏବେ ବନବାର ଅଛେ ଇଟା କ୍ୱାର୍ଟର ମାନେ, ନାଇଁ ବନବାର ତେଲ୍। ବାବୁ ତାର୍ ବାର୍ଥଡେରେ ଆଜି ବହୁତ ଖୁସ୍ ଅଛେ। ଆଉ ଇଟା ମନ୍ଦିରର କାମ ମାନେ ବି ଚାଲିଛେ, ତାହେଲେ ଦେଖି ପାରୁଥିବେ। ଇଆଡ଼େ ଯେନ୍ ମାର୍ବଲ ମାନେ ବସା ହେଲାନ ଭିତରେ। ପୂଜାରୀ ବି ଆସଲେନ ଆଜି। ଆଉ ସେ ଘଣ୍ଟାପଡ଼ାରୁ ଆଏସନ୍ ବୋଲେ ଟିକେ ଲେଟ୍ ହେସି ମେ ବି। ଆଉ ଏଥର ବ୍ରିଜ୍ ହେଇଗଲାନ ବୋଲେ ଇଜିଲି ଆସି ହଉଛେ। ଆଗରୁ ଯେନ୍ଟା କି ଡଙ୍ଗାରେ ଆସବାକେ ପଡୁଥିଲା। ତ ସବୁ ରେଡି ହେଇଗଲାନ, ଏବେ ପୂଜା ପୂଜି କର୍ମା ଆମେ। ବାବୁ ଆମର୍ ଫୁଲଟେ ଧରିଛେ ମହାଦେବ ବାବାକେ ଚଢ଼ାମି ବୋଲିକରି, ଆଉ ବହୁତ ଖୁସିରେ ଇଟା ସିଢ଼ି ଚଢୁଛେ ଏବେ। ଆଉ ଏବେ ଯେନ୍ଟା ଆପଣ ଦେଖୁଛନ୍, ଇଟା ହଉଛେ ଆମର୍ ମହାଦେବ ମନ୍ଦିରର ପହଲା ଷ୍ଟେପ୍ ଏ। ଆଉ ଇନ ଅଛନ୍ ଷଣ୍ଢ ବାବା, ପହଲା କରି ଆପଣ ଷଣ୍ଢ ବାବାକେ ଦର୍ଶନ କରିପାରବେ ଯେବେ ବି ଆସବେ। ଇଟା ହଉଛେ ବସଶଙ୍କର ଶିବ ମନ୍ଦିର। ଏନ୍ତା କରି ଇଟା ପୁରା ଚାଲଲାନ କାମ ମାନେ ସବୁ। ଅର୍ପିତା ଇଟା ଫୁଲ୍ ଆଉ ବେଲପତର ମାନେ ଚଢ଼ଉଛନ୍ ଏବେ। ଆଉ ଯେତେବେଲେ ବି ଆମେ ଯାଏସୁଁ ଶିବ ମନ୍ଦିରକେ, ପହଲା କରି ଷଣ୍ଢ ବାବାର ଦର୍ଶନ କରାହେସି। ଆଉ ଷଣ୍ଢ ବାବାର କାନେ ଯେନ୍ଟା କୁହାହେସି, ସେଟା ଡାଇରେକ୍ଟଲି ମହାଦେବ ବାବା ନିକେ ଯାଏସି ବୋଲିକିରି ସମସ୍ତେ କହେସନ୍। ସେଥିର୍ଲାଗି ପହଲା ଷଣ୍ଢ ବାବାକେ ଭଲସେ ପୂଜା କରାହେବା, ତାପରେ ଆମେ ଭିତରକେ ଯିମା। ଆମର୍ ବାବୁ ବି ଇଟା ଆଜି ଧୂପକାଠି ଲଗଉଛେ ମନ୍ଦିରେ, ଦେଖି ପାରୁଥିବେ। ଆଉ ଛୁଆ ଦିନୁ ଯେନ୍ ଜିନିଷଟା ଶିଖିଥିଲେ ଗଲେ ସେଟା ବଡ଼ ବେଲେ ବହୁତ କାମ ଦେସି। ଆଉ ପୂଜା କରବାଟା ତ ଆମର୍ ଧରମ୍ କରମ୍ ଏ, ଏଇଟା ନିହାତି ଶିଖବାର୍ କଥା। ଆଉ ଶିଖୁଛେ ବାବୁଟା। ଏବେ ଇନେ ଅର୍ପିତା ଦୀପ ମାନେ ଜାଲିକରି ଏବେ ଭିତରକେ ଯିମୁ। ଘଣ୍ଟି ଟିକେ ବଜଉଛେ ଏଇଟା ଆମର୍ ବାବୁ। ଆଉ ଏଇଟା ଆମେ ଏବେ ମନ୍ଦିର ଭିତରେ ଅଛୁ। ଶିବଲିଙ୍ଗ ଦେଖି ପାରୁଥିବେ, ଏଇଟା ହଉଛି ଆମର୍ ବସଶଙ୍କର ଶିବ ମନ୍ଦିରର ଶିବଲିଙ୍ଗ ଏ। ଦେଖୁନ୍, ଏବେ ପୂଜାରୀ ଏଇଟା ବସିଛନ୍ ଆଉ ଏବେ ପୂଜା ପାଠ ସବୁ ଚାଲବା। ଏଇଟା ଦୀପଟେ ଫେର୍ ଲଗାଲେ ଏଇଟା ଅର୍ପିତା ଆମର୍ ଶିବଲିଙ୍ଗ ସାମନାରେ। ଆଉ ଏବେ ଧୂପକାଠି ଏଇଟା ଜଲେଇ ଦେବେ ଟିକେ। ଧୂପକାଠି ବି ଆମର୍ ବାବୁ ଜଲାମି ବୋଲଛେ, ମାନେ ଲାଗି ଲୁଗା ଯିବା ବୋଲିକି ତାକେ ଟିକେ ସାଇଡ୍ କରି ଦିଆ ହେଲା। ଆଉ ଏଇଟା ହଉଛି ଆମର୍ ବହୁତ ପୁରୁଣା ଶିବ ମନ୍ଦିର ଏ। ଏନେ ଆସିକରି ବହୁତ ଶାନ୍ତି ମିଲସି। ନିଜେ କେବେ ଗୋଟେ ଆସବେ, ଦେଖବେ। ବାବୁ ଆମର୍ ତାର୍ ଜନ୍ମଦିନରେ ଆଜି ଫୁଲ୍ ଚଢ଼ାବା ଶିବ ମନ୍ଦିରରେ, ଶିବଲିଙ୍ଗ ଉପରେ। ଦେଖି ପାରୁଥିବେ ଫୁଲ୍ ଚଢ଼ଉଛେ କେନ୍ତା, ବହୁତ ବଢ଼ିଆ। ଆରୁ ଆମର୍ ଯେତେ ପରିବାରରେ ସମସ୍ତଙ୍କର ଇଟା ପାଏନ୍ ରୁକା ହଉଛେ, ସମସ୍ତଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲିକରି। ଏବେ ନଡ଼ିଆ ଫଟାଲେ ଇଟା ଆମର୍ ପୂଜାରୀ। ବାବୁ ଆଜି ବହୁତ ଟିକେ ଖେଲୁଛେ ତାର୍ ଜନ୍ମଦିନରେ, ଆଉ ବହୁତ ଖୁସ୍ ଅଛେ, ଦେଖି ପାରୁଥିବେ। ଆଉ ଏଇଟା ଏବେ ବହୁତ ହାଇଟ୍ ହେଇଯାଇଛେ ହେ ଜାଗାଟା, ଗର୍ଭଗୃହଟା ଯେନ୍ଟା, ତ ସେଥିର୍ଲାଗି ହେନ୍ତା କରି ଏଇଟା ଠିଆ ହେଇଥିଲା। ଆଉ ଏଇଟା ଅର୍ପିତା ବାହାରେ ଯେତେ ବି ଦେବୀ ଦେବତା ମାନେ ସବୁ ଅଛନ୍, ସମସ୍ତଙ୍କୁ ଏଇଟା ମୁଡ଼ିଆ ମାରୁଛନ୍ ଆଉ ଧୂପକାଠି ମାନେ ଚଢ଼ଉଛନ୍, ଦେଖି ପାରୁଥିବେ। ବାବୁ ବି ସାଙ୍ଗେ ଅଛେ, ସବୁ ଶିଖୁଛେ କେନ୍ତା କାଣା କରାହଉଛେ ଯେ। ଆଉ ଏବେ ପାଦୁକା ଦଉଛନ୍, ଆଉ ପାଦୁକା ଦେଲା ପରେ ଚନ୍ଦନ ଟିକେ ଲଗେଇଦେବେ। ଏବେ ଚନ୍ଦନ ଟିକେ ଲଗାଲା ପରେ ତାହାକୁ ଗୁଟେ ମୁଡ଼ିଆଟେ ମାରବେ। ଆଉ ଏବେ ଆମକେ ଫେର୍ ଚନ୍ଦନ ଟିକେ ଲଗାବେ ପୂଜାରୀ ଆଜ୍ଞା। ବାବୁକେ ଲଗଉଥିଲେ, ଲଗେଇ ନାଇଁ ହେଲା, ଫିର୍ ବି ଟିକେ ଲଗା ହେଇଛେ। ଆଉ ଏବେ ଆମେ ଯିମୁ ରିଟର୍ନ ଘରକେ। ତ ତାର୍ ଆଗରୁ ଟିକେ ସେଲଫି ନେଇଯିମା ମନ୍ଦିରରେ, ଆଉ ମନ୍ଦିରର ସରାଉଣ୍ଡିଂ ଏରିଆ ଟିକେ ଦେଖିଦେମା, କେନ୍ ଆଡ଼େ କେନ୍ତା କେନ୍ତା ଅଛେ ଯେ। ଆଉ ଭିଉଅର୍ସ ମାନକେ ସମସ୍ତଙ୍କୁ ଟିକେ ଦେଖାମା ଏବେ ଯେ ଇନେ ଚିରବନ୍ଧନ ବି ଗୁଟେ ଦେଇଛେ ସାଇଡ୍ରେ, ଯେନେ ନଦୀର ପାଣି ବାହାରକେ ବାହାରି କରି ଯେତେବେଲେ ନଈ ବଢ଼ି ହଉଥିଲା, ସବୁ ବୁଡ଼େଇ ଦଉଥିଲା ଏଇ ଏରିଆଟା, ତ ସେଥିର୍ଲାଗି ଇନେ ଚିରବନ୍ଧନ ଦିଆ ହେଇଛେ। ଏଇଟା ଦେଖି ପାରୁଥିବେ, ଏବେ କାମ ଚାଲିଛେ ତାର୍। ଆଉ ଇତାର୍ ସରାଉଣ୍ଡିଂ ଭିଉଟା ଟିକେ ଦେଖୁନ୍, ଏଇଟା ହଉଛେ ମନ୍ଦିର, ମନ୍ଦିରର କାମ ମାନେ ବି ଏବେ ଚାଲିଛେ ତାର୍। ଦେଖି ପାରୁଥିବେ, ଏନ୍ତା ଏଇଟା ମନ୍ଦିର କାମ କରା ହଉଛେ। ଆଉ ଏଇଟା ହଉଛନ୍ ଇନ ପୂଜାରୀ, ଏ ବତଉଥିଲେ କେନ୍ତା କାଣା ଏଇଟା ଚାଲିଛେ ବୋଲିକରି। ବାବୁଟା ଆମର୍ ପ୍ରସାଦ ଖାଉଛେ ଆଉ ନଡ଼ିଆଟେ ପାଏଲା। ଆଉ ଏବେ ଆମେ ରିଟର୍ନ କର୍ମା ଘରକେ, ବାବୁ ବି ବସଲାନ ଗାଡ଼ି। ରିଟର୍ନ କଲା ବେଲେ ଏଇଟା ଟିକେ ସେଲଫି ନେଇଯାଉଛେ। ଆଉ ଆମେ ଏବେ ଘରକେ ଗଲା ବେଲେ ବର୍ଷା ଘର୍ ନିକେ ଟିକେ ସମ୍ମା, ସେନେ ଦାଦା ଅଛେ, ଦାଦା ଟିକେ ଦେଖମା ଆଉ ତାପରେ ରିଟର୍ନ କର୍ମା ଘରକେ। ଏଇଟା ଆମେ ବର୍ଷା ଘରକେ ଆସ୍ଲୁ ନ ଏବେ, ଦେଖି ପାରୁଥିବେ। ଦାଦାର ହେଲ୍ଥଟା ଏବେ ଟିକେ ଆଗର୍ ଠାନୁ ବହୁତ ବାଟକି ଆସ୍ଲାନ। ଆଉ ଏଇଟା ବର୍ଷା ଘରନେ ଅଛୁଁ ଏବେ। ଏବେ ବର୍ଷା ଘର ଘର୍ ଟିକେ ଦେଖମା। ଆଉ ଦିନେ 2 ଦିନ ଭିତରେ ଘର୍ ସମ୍ବାର ଅଛେ, କାଣା କାଣା ପ୍ରିପାରେସନ୍ ଚାଲିଛେ ଯେ। ଏଇଟା ହଉଛେ ମହାପୁରୁ କ୍ୱାର୍ଟର, ଯେନ୍ ଜାଗାରେ ପୂଜା ହେବା। ଆଉ ଏଇଟା ହଉଛେ ରୋଷେଇ କ୍ୱାର୍ଟର, ଯେନ୍ ଜାଗାରେ ରନ୍ଧାବଢ଼ା କରାହେସି। ବାବୁର ଖାନା ପିନା ଦେଖି ପାରୁଥିବେ। ଆଜି ପୁରା ମସ୍ତ ସେ ଖାଉଛେ। ଆଉ ଏଇଟା ସିଏ ଗୋଟେ ଦେଲା ବର୍ଷା ବୋଲେ ଏଇଟା ଖାଉଛେ ଏବେ। ଏବେ ଆମେ ଘରକେ ରିଟର୍ନ କର୍ମା। ଆଉ ଘରେ ଯେହେତୁ ଶ୍ରୀରାମ ଅଛେ, ତ ତାକେ କାଣା ଟିକେ ନେଇକରି ଯିବାକେ ପଡ଼ବା। ତ ଏଇଟା ହୋଟେଲରୁ କାଣା ଟିକେ ଧରି ଦଉଛେ। ଆଉ ସେନେ ଦୁକାନ ବି ବୁଝିଛେ। ଆମେ ଇଆଡ଼େ ମନ୍ଦିର ଆସିଲା ବେଲେ ଟିକେ ଦୁକାନରେ ରହିଥା ବୋଇଲୁ, ସେ ଅଛି। ଏବେ ତାକେ ଏଇଟା ନେଇଦେମା, ଖାନା ପିନା କରବା। ଆଉ ଆମେ ବି ଏଇଟା ରିଟର୍ନ କରୁଛୁନ ଘରକେ। ଗଲା ବେଲେ ଏବେ ଟିକେ ସେଲଫି ନେଇଯିମା ଏବେ ବାଟେ, ଆଉ ଡାଇରେକ୍ଟ ଘରକେ ଆମେ ପଲାମା। ଦେଖିପାରୁଥିବେ, ବାବୁ ଆମର୍ ଖାଲି ଧ୍ୟାନ ଅଛେ ସିଙ୍ଗଡ଼ାରେ। ଓ କି ଖୁସି! ସିଙ୍ଗଡ଼ା ଖାଇମି ନା ବୋଲଛେ, ସିଙ୍ଗଡ଼ା ଗୋଟେ ଦେଲା, ଏଇଟା ଧରିଛେ। ଆଉ ସିଙ୍ଗଡ଼ା ତାର ବହୁତ ଫେଭରେଟ୍ ତାର୍ ମାନେ ଖାନା ଭିତରେ ବୋଇଲେ। ହୋଟେଲର ଖାନା ଟିକେ ଅଧିକା ନାଇଁ ଦେବାର୍ କଥା, ବଟ୍ କେବେ କେନ୍ତା ଖାଇଦେସି। ଆଉ ଖୁସିରେ ଖାଇସି ତ ଖା ବୋଲସୁଁ। ଆମେ ଏବେ ଆସ୍ଲୁନ ଏଇଟା ଘରକେ, ଶ୍ରୀରାମ ବସିଛେ ଦୁକାନେ, ଆଉ ଦୁକାନ ବିକୁଥିଲା ଏବେ। ଆଉ ସିଆଡ଼େ କାଣା ପ୍ରିପାରେସନ୍ ଚାଲିଛେ ବାର୍ଥଡେର ଲାଗି ଦେଖମା। ସୁନିତା ଏଇଟା ରୁଟି ବେଲୁଛେ, ପୁରୀ ବନା ହେବା ଆଜି। ସାନମା ଘରନେ ଏଇଟା ବନା ହଉଛେ, ଆକାଶ କାକା ଘରନେ। ଆଉ ଏଇଟା ଦୁଇ ଜଣ କରମୁ ବୋଇଲେ, ସାନମା ଆଉ ସୁନିତା। ତ ଠିକ୍ ଅଛେ, ଚାଲ କର ବୋଇଲି। ଆଉ ଆଜି ଏଇଟା ପୁରୀ ଛାନଲା ପରେ ସମସ୍ତଙ୍କୁ ଦିଆହେବା ଛୁଆମାନକେ। ତ ଛୁଆମାନକେ କିଛିଟା ଖାଇବାକେ ଦେବାକେ ପଡ଼୍ସି, ବାର୍ଥଡେ ଯେହେତୁ ହଉଛେ, ତ ସେଥିର୍ଲାଗି ଏଇଟା ସବୁ କରାହଉଛି। ଆଉ ଏଇଟା ପୁରୀ ଛାନୁଛନ୍, ଦେଖିପାରୁଥିବେ ସାନମା। ଏଇଟା ପୁରୀ ବି ବଢ଼ିଆ ହିସାବେ ଫୁଲୁଛେ, ଦେଖିପାରୁଥିବେ। ଯେତେବେଲେ ବି ଛାନବ ପୁରୀ, ଏନ୍ତା ଯଦି ଫୁଲୁଛେ ବୋଇଲେ ସେଟା ହଉଛେ ପରଫେକ୍ଟ ସେପ୍ ହେ। ଏନ୍ତା କରି କଲେ ସେଟା ଭଲ୍ ଲାଗ୍ସି। ଆଉ ଏଇଟା ରେଡ଼ି ହେଇଗଲାନ ଏବେ ଆମର୍ ପୁରୀ। ନେକ୍ସଟ ଆମେ ଦେଖମା ସନ୍ଧ୍ୟାରେ ବାର୍ଥଡେ ସେଲିବ୍ରେଟ୍ କରବାରଟା। ଆଉ ବାକି ସବୁ ପ୍ରିପାରେସନ୍ ମାନେ ସବୁ ସରିଯାଇଛେ। ଆଉ ଏଇଟା ଯେନ୍ଟା ପୁରୀ ଛାନବାର ଥିଲା, ସେଟା ସାନମା ମାନେ ସବୁ ଛାଣିଦେବେ। Thank you so much.